ପଶ୍ଚିମ ଓଡ଼ିଶାର ବଡ଼ ତିହାର ନୂଆଖାଇ। ସେପ୍ଟେମ୍ବର 8 ତାରିଖ ରବିବାର ବାହାରିଛେ ଲଗନ, ନୂଆ ଖାଇବେ ସଭେ। ଘରେ ଘରେ ଉସ୍ନାକିର ମାହୋଲ। ଭାଇ କରୁ ଚେଙ୍ଗୁଡ଼ି ଗମିରା ଗାଁର ଦେ ଦେବତା। ସିଆ ସୁଜନ ବଡ଼ ବଡ଼ ଖା, ସବୁ ମାନ୍ତା ଗୁନ୍ତା ହୋ, ସବୁ ମାନ୍ତା ଗୁନ୍ତା। ଖାତାକୁ ଯିବ ପ୍ରଥମ କିସ୍ତିର ଟଙ୍କା। ଆପଣମାନକେ ସମସ୍ତଙ୍କେ ଆମର୍ ଟେକ୍ନିକାଲ ସୂର୍ଯ୍ୟ 01 ତରଫରୁ ନୂଆଖାଇବାସୀ ଜୁହାର ଆଜ୍ଞା। ଦେଖନ୍, 2 ଦିନ ହେଲା ଯାହାକି କାଲି ବି ଭିଡ଼ିଓ ପୋଷ୍ଟ କରବାର୍ ଲାଗି ବହୁତ ପ୍ରକାର ଅସୁବିଧା ହେ। ଆପଣକେ ମୋର୍ ମୋବାଇଲର ନେଟୱାର୍କ ବି ଦେଖେଇ ଦଉଛେ, ନେଟୱାର୍କ ଟୋଟାଲ କାମ ନାଇଁ କରବା। ଏଇ ଟାଇପ୍ର ନେଟୱାର୍କ ରହୁଛେ, ଯେନ୍ଟାକି ଦେଖନ୍, ଆପଣକେ ଭିଡ଼ିଓ ପଡ଼ବାର୍ ଲାଗି ଆମେ ବହୁତ ପ୍ରକାର ଅସୁବିଧା ହେଇଯାଉଛୁ ଆଜ୍ଞା। ତ ସେ ଯାହା ବି ହଉ, ଏବେ ଆପଣଙ୍କର ଯେନ୍ ଗଭର୍ନମେଣ୍ଟଟା ପଠାଲେ ପଇସା CM କିଷାନ ଯୋଜନା ଥି, ଆର୍ ଇ ଯେନ୍ CM କିଷାନ ଯୋଜନା ଥି ଆପଣମାନକେ ପଇସା ପଠେଇଛନ୍ କାଲି, ଯେନ୍ଟାକି ମୁଇଁ ଆପଣଙ୍କୁ ବିଭିନ୍ନ ପ୍ରକାର କୌଣସି ୟୁଟ୍ୟୁବର୍ ନାଇଁ ଦେବା ଆଗରୁ ଆପଣଙ୍କୁ ସକାଲେ ବି ପୋଷ୍ଟ କରିଥିଲି ଯେ ଆର୍ ଆର ଦିନ ପଇସା ଆସବା ସୋମବାର ଦିନ ବୋଲିକରି। ତ ଦେଖୁନ୍, ଆଗରୁ ଆମେ ବି ପୋଷ୍ଟ କରିଥିଲୁ ଭିଡ଼ିଓ ମାଧ୍ୟମରେ, ଯେତେବେଲେ ଯେନ୍ ଡେଟ୍ ବି ଯଦି ଦେଖମା, ତେବେ ତାହେଲେ 17/8/2024 ତାରିଖ ଦିନ ଆମେ ଆପଣଙ୍କୁ ଭିଡ଼ିଓ ମାଧ୍ୟମରେ ପୋଷ୍ଟ କରିଥିଲୁ କୌଣସି ୟୁଟ୍ୟୁବ୍ ଚ୍ୟାନେଲ୍ ନାଇଁ ଦେବା ଆଗରୁ। ଆଉ ସେ ଟାଇମ୍ରେ କହିଥିଲି ମୁଇଁ, ଯାହାକି 8 ସେପ୍ଟେମ୍ବର 2024 ତାରିଖ ଦିନ ଆମର୍ CM କିଷାନ ପୋର୍ଟାଲଟା ଉଦ୍ଘାଟନ ହେବା, ଯେନ୍ଟାକି ରେଜିଷ୍ଟ୍ରେସନ୍ ହେବା, ପଞ୍ଜୀକରଣ ହେବା ବୋଲିକରି କହିଥିଲି। ଆଉ ସେ ଟାଇମ୍ରେ ଆପଣମାନେ କେତେ ଜଣ କହୁଥିଲେ, ତୁଇ ବେଡ଼ା ହେଲୁ ନା କେରେ ଭାଇ, ଇ ନୂଆଖାଇ ଦିନେ ଗୁଟେ CM କିଷାନ ଯୋଜନା ଗୁଟେ ଉଦ୍ଘାଟନ ହେବାକେ, ସେଟା ପୁରା ଆମର୍ ପଶ୍ଚିମ ଓଡ଼ିଶା ବୋଲିକରି। କିନ୍ତୁ ମୁଇଁ ଯେନ୍ କଥା କହିଥିଲି ଆପଣକେ, ଆଜି ଆପଣକେ ନିହାତି ଭାବରେ ବିଶ୍ୱାସ ଲାଗିଥିବା, କାଁ ଯେ ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ଯାହା ବି ଅପଡ଼େଟ୍ ଦେସି, ସବୁ ଆପଣମାନଙ୍କର ଲାଗି ଆଜ୍ଞା। ଆର୍ ଆପଣମାନେ ଭଲ ପାଇବା ଦେବା ଲାଗି ଏକା ମୁଇଁ ଯେନ୍ ବହୁତ ଜାଗାରୁ ଇ ନୋଟିସ୍ ମାନେ ସଂଗ୍ରହ କରସି। କେବଳ ଆପଣମାନେ ମତେ ଇ ଭଳିଆ ଭରସା, ଆପଣଙ୍କର ନିଜର ଭାଇ ହିସାବରେ ଗୁଟେ ମତେ ଚ୍ୟାନେଲ୍କେ ସପୋର୍ଟ କରୁଥିବାରୁ। ତ ଏବେ ଆସନ୍, ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା ଯେ ଇ ଯେନ୍ CM କିଷାନ ବିଷୟରେ ଆଜ୍ଞା। ତ ତାର୍ ଆଗରୁ ଯଦି ପହଲା କରି ଦେଖୁଥିବେ ବୋଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଥିବେ ବୋଲେ ସେମାନେ ସବୁ କିଛି ଜାନବେ ଆଜ୍ଞା। ଖାଲି ଭିଡ଼ିଓ ଦେଖିଦେବେ ବୋଲେ ହେବା କେଁ? କାଁ ଯେ ଆପଣମାନଙ୍କର ଲାଗି ଏତ୍କି ଭିଡ଼ିଓ ଆମେ ପରିଶ୍ରମ କରି କରି ଆନୁଛୁଁ, ତ ଆପଣମାନଙ୍କର ନିହାତି ଗୋଟେ ବନୁଛେ ଫୋର୍ ସବସ୍କ୍ରାଇବ୍ କରିଦେଲେ ଆପଣଙ୍କର ପଇସା ନାଇଁ ସରେ କିମ୍ବା ଆପଣଙ୍କର କିଛି ଅସୁବିଧା ନାଇଁ ହୁଏ। କେବଳ ଆପଣଙ୍କୁ ଏତ୍କି ବେନିଫିଟ୍ ହେବା ଯେ ମୁଇଁ ଯେନ୍ ଭିଡ଼ିଓଟା ଆପଣକେ ଛାଡ଼ବି, ସେ ଭିଡ଼ିଓଟା ଆପଣ ପହଲା ଦେଖିପାରବେ। ତାର୍ ସଙ୍ଗେ ସଙ୍ଗେ ଦେଖନ୍, ଆପଣଙ୍କ ନୋଟିଫିକେସନ୍ ମାଧ୍ୟମରେ, ଅଲ୍ ନୋଟିଫିକେସନ୍ ମାଧ୍ୟମ ମାରିଥିବେ ବୋଲେ ଆପଣଙ୍କ ପହଲା ସେ ଜିନିଷଟା ପଳେଇଯିବା। ଆପଣକେ କୌଣସି ଚ୍ୟାନେଲ୍ରେ ଫ୍ରଡ଼୍ ହେଇଯିବା, କିନ୍ତୁ ଆମର୍ ଚ୍ୟାନେଲ୍ରେ ହଁ, କହେଲା ବେଲେ ଟିକେ ରଚେ ଭୁଲ୍ ହେସି ଆଜ୍ଞା, ଇଟା ସମସ୍ତଙ୍କର କଥା। ଯେନ୍ତା ଆପଣମାନେ ଜାଣିଥିବେ, ଆମର ପେନ୍ସିଲ୍ ଆଜ୍ଞା, ସୀସା ବୋଲସୁଁ, ପେନ୍ସିଲ୍ର ପଛଆଡ଼େ କାଣା, ତାର୍ ପଛଆଡ଼େ କାଣା, ରବର୍ ନାଇଁ ନା, ଟିକେ ରଚେ ଭୁଲ୍ ହେଲା ବୋଲେ ଲିବାସୁଁ, ସେଥିଲାଗି ସେ ବଲିଆ କଥା ହେ। ତ ଆଜି ମୁଇଁ ଆପଣକେ ଜଣେଇ ଦଉଛେଁ କେତେ ବଜେ ପଇସା ଆସବା, ସେ ବିଷୟରେ ବି ମୁଇଁ ଆପଣକେ ଆଲୋଚନା କରିଦଉଛେଁ। ତାର୍ ସଙ୍ଗେ ସଙ୍ଗେ ଦେଖନ୍, ଏଇଥର କେନ୍ କେନ୍ ମାନେ କଟି ଯାଇଛନ୍, ସେ ବିଷୟରେ ବି ମୁଇଁ କହିଦେବି। ପହଲା କଥା ଗୋଟେ ମାର୍ଜିନ୍ ରଖନ୍, ଯେନ୍ ଇ କାଲିଆ ଯୋଜନା ଯେତେ ବି ଆଗରୁ ପଇସା ପାଉଥିଲେ ମାନ୍ୟବର ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଥିଲା ସମୟନେ, ଆର୍ ଦେଖନ୍, ଏବେ ସମସ୍ତେ ତ ଆଗରୁ କାଲିଆ ପାଉଥିଲେ, କିନ୍ତୁ ଏଇଥର ବହୁତ 10% ଚାଷୀ ଭାଇ କଟି ଯାଇଛନ୍ ଆଜ୍ଞା। 10% ଚାଷୀ ଭାଇ କଟିଛନ୍। ମୋର୍ କଥା ଯଦି ବିଶ୍ୱାସ ନାଇଁ ଲାଗୁଥିବା ବୋଇଲେ ଆପଣମାନେ କିଛି ଘଣ୍ଟା ପରେ ଆପଣମାନେ ଜାଣିପାରବେ। କାଁ ଯେ ମୁଇଁ ଆଗରୁ ଇ କଥା କହୁଛେଁ, ସୂଚନା ଦଉଛେଁ ନା, ମୁଇଁ ସବୁ ଅଲରେଡ଼ି ଭେରିଫାଏ କରିସାରିଛେଁ ଆଜ୍ଞା, ସେଥିଲାଗି। ତ ଦେଖନ୍, ଇ ଯେନ୍ CM କିଷାନ ପୋର୍ଟାଲରେ ଯେନ୍ ମାନଙ୍କର ଜମି ବାଡ଼ି ଭୁଲ ଭାଲ ଥିଲା କିମ୍ବା ତାଙ୍କର ଭୁଲ ଭାଲ ଡକୁମେଣ୍ଟ ଦେଇକରି ସେମାନେ ପାଉଥିଲେ ପଇସା ଆଜ୍ଞା, ତ ସେମନକେ ରାଜ୍ୟ ସରକାର କାଏଁ କରିଦେଇଛନ୍ ନା, ତାଙ୍କର ସବୁ ଭେରିଫାଏ କରିକରି କାଟି ଦେଇଛନ୍ ଆଜ୍ଞା। ଯେନ୍ ମାନଙ୍କର 5 ଏକରରୁ ଅଧିକା ଜମି ଥିଲା, ସେମନକେ ଟୋଟାଲ ଏଇ ଜାଗାରେ କାଲିଆ ଯୋଜନା ସେମାନେ ପାଉଥିଲେ। ତ ସେ ଚାଷୀ ଭାଇମାନେ ଆଜି ଟୋଟାଲ ଇ CM କିଷାନ ପୋର୍ଟାଲରେ ପଇସା ନାଇଁ ପାଇପାରନ୍। ଇଟା ଗୁଟେ ବି କଥା ମନେ ରଖିଥନ୍। ତାର୍ ସଙ୍ଗେ ସଙ୍ଗେ ଦେଖନ୍, ଇନେ ଗୁଟେ ବହୁତ ବଡ଼ ବେନିଫିଟ୍ ଅଛେ, ଯେନ୍ଟାକି CM କିଷାନ ଯୋଜନାରେ ମୁଇଁ ଆଗରୁ କହିଥିଲି ଆପଣକେ ଗୁଟେ, ଆପଣ ଯେ CM କିଷାନ, ଯେନ୍ତା ଆପଣମାନେ କାଲିଆ ଯୋଜନା ପାଇଲା ପରେ କାଲିଆ ସ୍କଲାରସିପ୍ ପାଉଥିଲେ, ତ ହେନ୍ତା ଆଗରୁ ଆମେ ଭିଡ଼ିଓ ମାଧ୍ୟମରେ ପ୍ରୋଭାଇଡ଼ କରିଥିଲୁ, ଯାହାକି ଯେନ୍ ଚାଷୀ ଭାଇ CM କିଷାନ ପାଇବା, ସେ ଚାଷୀ ଭାଇକେ କାଣା କୃଷି ବିଦ୍ୟାନିଧି ସ୍କଲାରସିପ୍ ଗୁଟେ ମିଲବା, ଯେନ୍ଟାକି ଆପଣଙ୍କର ଛୁଆମାନଙ୍କର ଲାଗି +2, +3 ପଢ଼ଉଛନ୍ ବୋଲେ ଆପଣଙ୍କୁ ସ୍କଲାରସିପ୍ ଆକାରରେ ପଇସା ମିଲବା। ଆର୍ ଯେନ୍ଟାକି ଗତକାଲି ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯାହାକି ଉଦ୍ଘାଟନ କଲେ, ଆର୍ ଇ ଯେନ୍ ସ୍କଲାରସିପ୍ଟା ଆପଣମାନେ ଏନେ ବେନିଫିଟ୍ ବି ପାଇପାରବେ। ତାର୍ ସଙ୍ଗେ ସଙ୍ଗେ ଦେଖନ୍, ଇ ଯେନ୍ ଭୂମିହୀନ ମାନକେ ଆଜ୍ଞା ଦୁଇଟା ତିନିଟା କିସ୍ତିରେ କରି ଦିଆଯିବା ବୋଲି କୁହାହେଲା। ଗୋଟେ ହେଲା ଆପଣଙ୍କର 5000 ଟଙ୍କା, ଆଉ ଥରେ ଆପଣଙ୍କର 5000 ଟଙ୍କା, ଆଉ ଥରେ 2500 ଟଙ୍କା ଆଜ୍ଞା। ଇ ଟାଇପ୍ର ଆପଣଙ୍କର 2500 ତିନିଟା ଇନଷ୍ଟଲମେଣ୍ଟରେ ଦିଆଯିବା ବୋଲି କହିଛନ୍। କିନ୍ତୁ ସରକାର ଉପରେ ଡିପେଣ୍ଡ କଲା କେତେ ଲେଖା ଦେବେ, କାଣା କରବେ, ସେଟା ତାଙ୍କର ଉପରେ ଡିପେଣ୍ଡ କଲା। ଆର୍ ଏବେ ଦେଖନ୍, ଯେନ୍ ପଇସାଟା ଆପଣମାନଙ୍କର ପାଖକେ ଆସବା, ଇଟା ହଉଛେ DBT ମାଧ୍ୟମରେ ପଇସା ଆସବା ଆପଣଙ୍କର ଆକାଉଣ୍ଟରେ। ଯେନ୍ତା ଆପଣମାନେ ଆଗରୁ PM କିଷାନ କାଲିଆ ଯୋଜନା ପଇସା ପାଉଥିଲେ, ଠିକ୍ ସେ ଭଳିଆ ଇ CM କିଷାନ ପଇସା ବି ଆପଣଙ୍କର DBT ମୋଡ଼୍ରେ ଆଏବା। ଆପଣଙ୍କର ଯେନ୍ ବ୍ୟାଙ୍କରେ DBT ଥିଲା, ସେ ବ୍ୟାଙ୍କରେ ଆପଣଙ୍କର ପଇସାଟା ଆସିଯିବା ଆଜ୍ଞା। ଇ DBTଟା ଭିଡ଼ିଓଟା ମୁଇଁ ବହୁତ ଜଲ୍ଦି 11ଟା ଭିତରେ, 10ଟା ଭିତରେ ମୁଇଁ ଗୁଟେ ଭିଡ଼ିଓ ନେଇକରି ଆସବି, ଯେନ୍ ଭିଡ଼ିଓରେ ଆପଣମାନେ DBT ସବୁ ଚେକ୍ କରିପାରବେ। ଇ ପଇସାଟା କେନ୍ତା ହିସାବେ ଆସ୍ବା ଦେଖୁନ୍, ଇ ପଇସା ଯେନ୍ଟା ପଠାବେ ସରକାର, ଇଟା ହଉଛେ ଆଲଫା ବିଟା ହିସାବରେ ଆସ୍ବା ଆଜ୍ଞା। ଆଲଫା ବିଟାର ଅର୍ଥ ହଉଛେ ଆପଣଙ୍କର ମନେ ରଖାଯାଉ, ଆପଣଙ୍କର A ଅକ୍ଷରେ କେତେ ଜଣଙ୍କର ନାଁ ଅଛେ, ଅକୁର ରହେବା, ଅରୁଣ ରହେବା Aରେ। ତ ତାପରେ ଠିକ୍ ମୋର୍ ନାଁ ଯଦି ଦେଖମା, ମୋର୍ ନାଁ ହଉଛେ ଉତ୍ସବ ରଣା, ବଏଲେ U ଯେନ୍ଟା ରହୁଛେ ପହେଲା, ତ ତେଣୁକରି ମତେ ଲାଷ୍ଟରେ ଆସ୍ବା ଆଜ୍ଞା। ଇ କଥା ଗୁଟେ ବି ମନେ ରଖିଥନ୍। ଏନ୍ତା ABCD ହିସାବେ, ଆଲଫା ବିଟା ହିସାବରେ ସରକାର ଆପଣକେ ପଠାବେ। ଯେହେତୁ ଯେତେ ବି ଆମର ଓଡ଼ିଶା ଗଭର୍ନମେଣ୍ଟ ପଇସା ପଠାସନ୍, ସବୁ ହଉଛେ NEFT ମାଧ୍ୟମରେ ଆଜ୍ଞା। NEFTର ମାନେ ହଉଛେ କାଣା ଦେଖୁନ୍, ଆମର NEFT ପଇସା ପଠାବା ଦ୍ୱାରା ଯେନ୍ଟାକି ଆପଣଙ୍କର ପଇସାଟା ସୁରକ୍ଷିତ ଭାବରେ ସାଙ୍ଗେ ସାଙ୍ଗେ ଆପଣଙ୍କର ଆକାଉଣ୍ଟରେ କନଭର୍ଟ ହେଇଯାଇସି। ଯେନ୍ଟାକି ପଇସା ଆସ୍ବା ଲାଗି ଚାଷୀ ଭାଇମନକେ ମାତ୍ର 24 ଘଣ୍ଟା ସମୟ ଲାଗ୍ସି। ମନେ ରଖୁନ୍, 24 ଘଣ୍ଟା ମଧ୍ୟରେ ଆପଣଙ୍କର ପଇସା କ୍ରେଡ଼ିଟ୍ ହେସି। କିନ୍ତୁ ଆଜ୍ଞା ଦେଖୁନ୍, ଯଦି ଆମେ NEFT ନାଇଁ କରି କରି ଯଦି IMPS ଯଦି ସରକାର କରିଥିତେ ବଏଲେ important money transfer, important money transfer କଲେ କାଣା କି ସାଙ୍ଗେ ସାଙ୍ଗେ ପଇସା ଆଏସି। କିନ୍ତୁ NEFT କରବା ଦ୍ୱାରା ଚାଷୀ ଭାଇମନକେ 24 ଘଣ୍ଟା ଲାଗ୍ସି, ଯେନ୍ଟାକି ବ୍ୟାଙ୍କରୁ କନଭର୍ଟ ହେବା ଲାଗି ଆପଣକେ 24 ଘଣ୍ଟା ଲାଗ୍ବା। ଆର୍ ଦେଖୁନ୍, ଆପଣ କେତେ ବଜେ ଚେକ୍ କରବେ ନା, ଆପଣ ଆଜ୍ଞା ଦେଖୁନ୍, ଆଜି 11:30 ବଜାରୁ ପଇସା ଆସ୍ବାଟା ଆରମ୍ଭ ହେବା। 11:30 ବଜାନୁ ଆପଣଙ୍କର ସନ୍ଧ୍ୟା 6 ବଜା ଭିତରେ ଚାଷୀ ଭାଇମାନଙ୍କର ଆକାଉଣ୍ଟକେ ସବୁ ପଇସା କ୍ଲିୟର ହେଇଯିବା ଆଜ୍ଞା। ଇ କଥା ଗୁଟେ ବି ମନେ ରଖିଥନ୍। କାଲି ବି ମୁଇଁ ଆପଣକେ ଭିଡ଼ିଓ ବନାଲା ବେଲେ ସକାଲେ କହିଥିଲି ଆପଣକେ, ଆଜି ସକାଲୁ ଯେନ୍ଟାକି ପଇସା ଟ୍ରାନ୍ସଫର୍ କରବେ, ସରି, ଆମର 5ଟା ଭିତରେ ପଇସା ଆସ୍ବା ବୋଲି ମୁଇଁ କହିଥିଲି। ଆର୍ ସେ ଟାଇମ୍ରେ ଆର୍ କହିଥିଲି ଯେ ଆଜ୍ଞା, ଆପଣକେ ସୋମବାର ଦିନେ ପଇସା ମିଲବା ବୋଲିକରି। ତ ଆଜି ଆପଣ ମୋର୍ କଥା ନିହାତି ଭାବରେ ଆପଣକେ ବିଶ୍ୱାସ ଲାଗିଯାଇଥିବା ଆଜି। କାଁ ଯେ ଦେଖୁନ୍, ଆଗରୁ ମୁଇଁ ଇ ବିଷୟରେ ସବୁ ଷ୍ଟଡି କରି ସାରିଛୁଁ। ତାର୍ ସଙ୍ଗେ ସଙ୍ଗେ ଆମମାନଙ୍କର ଅଲରେଡ଼ି ମିଟିଂ ସରିଥିଲା, ଯେତେ ବି ଆମର CSC centre ଭାଇମାନକେ ବଛା ବଛା ଆଜ୍ଞାମାନକେ ନେଇକରି ମିଟିଂ ସରିଥି। ତ ସେଥିଲାଗି ମୁଇଁ ଆପଣକେ ଏଇ କଥାମାନ ସବୁ କହିପାରସିଁ ଆଜ୍ଞା। ଭିତରସରିଆ ସୂଚନା ଜାନବାର୍ ଲାଗି ହେଲେ ଦେଖୁନ୍, ଆପଣମାନଙ୍କର ସପୋର୍ଟ ଲାଗି ଏଖା ମୁଇଁ ଭିତରସରିଆ କଥାମାନେ ଜାନିପାରସିଁ, ଯେନ୍ଟାକି ଆପଣମାନଙ୍କର ଭଲ ପାଇବା, ଆପଣମାନଙ୍କର ମୋଟିଭେଟ୍ ଲାଗି ଏଖା ମୁଇଁ ସବୁ ଭିତରସରିଆ ଅପଡେଟ୍ ମାନେ ଆନିପାରସିଁ, ଯାହାଦ୍ୱାରା କି ଆପଣ ପାଖେ ନେଇକରି ମୁଇଁ ପ୍ରୋଭାଇଡ଼ କରସିଁ ଆଜ୍ଞା। ତ ସେଥିଲାଗି ଆପଣମାନେ ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିବେ, ଯାହା ବି ମୁଇଁ ଅପଡେଟ୍ ଦେବି, ଆରାମସେ ଆପଣମାନେ ସବୁ ଦେଖିବାର୍ ଲାଗି ପାଇପାରବେ ଆଜ୍ଞା। ଆର୍ ଦେଖୁନ୍, ଇ CM କିଷାନ ଯୋଜନା ତ ଏବେ ଆପଣମାନେ ପଇସା ପାଇବେ, ଯେନ୍ ଆଜ୍ଞାମାନେ ଆବେଦନ କରବେ, ତାଙ୍କର ଲାଗି କାଣା ସବୁ ଡକୁମେଣ୍ଟ ଲାଗୁଛେ ଆଜ୍ଞା। ଡକୁମେଣ୍ଟ ହିସାବେ ଦେଖୁନ୍, ଆଧାର କାର୍ଡ ଲାଗ୍ବା, ରାସନ କାର୍ଡ, ତାପରେ ଅଛେ ବ୍ୟାଙ୍କ ପାସବୁକ୍, ଜମି ପଟ୍ଟା, ଯେନ୍ମାନେ କି ଜମିରେ କରବେ ଆଜ୍ଞା। ଆର୍ ଯେନ୍ମାନେ ଭୂମିହୀନରେ କରବେ, ତାଙ୍କର ଲାଗି ଆଧାର କାର୍ଡ, ତାପରେ ରହେଲା ଆପଣଙ୍କର ରାସନ କାର୍ଡ, ତାପରେ ବ୍ୟାଙ୍କ ପାସବୁକ୍, ତାପରେ ହେଲା NREGS job card ଆଜ୍ଞା, ଯେନ୍ଟାକି ଭୂମିହୀନ ଆଜ୍ଞାମାନେ ଇନେ ଆବେଦନ କରିପାରବେ। ଯେତେବେଲେ ଇ ଯୋଜନାଟା ଆରମ୍ଭ ହେଇଯିବା, ସେ ସମୟ ଭିତରେ ମୁଇଁ ଆପଣକେ, ଯୋଜନା ତ ଆରମ୍ଭ ହେଇଗଲା ନା, କିନ୍ତୁ ସାଇଟ୍ଟା ପ୍ରପରଲି ନେଇ ଚାଲବା। ଯଦି ଚାଲଲା ବଏଲେ ମୁଇଁ ସାଙ୍ଗେ ସାଙ୍ଗେ ଗୁଟେ ଭିଡ଼ିଓ ନେଇକରି ଆସବି, ଯେନ୍ ଭିଡ଼ିଓରେ କି ଆପଣମାନେ ମୋବାଇଲରେ ହଉ କିମ୍ବା ଆପଣଙ୍କର କମ୍ପ୍ୟୁଟର ହଉ କିମ୍ବା ଆପଣ CSC centre ଯାଇକରି ଆରାମସେ ଆବେଦନ କରିପାରବେ, ଯେନ୍ଟାକି ଅତି ସହଜ ମାତ୍ରାରେ, ଯେନ୍ତା ଆମର୍ ଚ୍ୟାନେଲ୍ରେ ପହଲା ଫାଷ୍ଟ ପ୍ରୋଭାଇଡ଼ କରାଗଲା, ଯାହାକି ଆମର ସୁଭଦ୍ରା ଯୋଜନା। ଆପଣମାନେ ଜାଣିଥିବେ, ରାତିରେ 10 ବଜେ ମୁଇଁ ଆପଣକେ ଭିଡ଼ିଓ ଅପଲୋଡ଼ କରିଥିଲି, ଯେନ୍ ଭିଡ଼ିଓରେ କି ଆପଣକେ A two Z କହିଥିଲି, ଏନ୍ତା କର ସୁଭଦ୍ରା ଯୋଜନା ଆବେଦନ କର ବୋଲି। କିନ୍ତୁ ଦୁର୍ଭାଗ୍ୟର ବଶତଃ ସୁଭଦ୍ରା ଯୋଜନାର ପୋର୍ଟାଲ ବି ସବୁ ଘାଣ୍ଟି ହେଇଯିବାର ପଡୁଛେ, ମାନେ ଟୋଟାଲ କାମ ନାଇଁ କରବା। ଠିକ୍ ଇ CM କିଷାନ ପୋର୍ଟାଲ ବି ହେନ୍ତା ହେବା ଆଜ୍ଞା। କାଁ ଯେ ଆଗଲି ଯେନ୍ଟାକି CM କିଷାନ ଲାଗି କେବଲ ମା ମାନେ CSC centre ଯାଇକରି ରାଇସତା ଅସୁନ୍ଦରା ହେଇକରି ଠିଆ ହଉଥିଲେ, ଇଥର କିନ୍ତୁ ବୁଆ ମାନେ ବି ଯାଇକରି ଠିଆ ଉଠବେ। କାଁ ଯେ ଇଟା ହଉଛେ CM କିଷାନ ଯୋଜନା, ଆର୍ ଇଟା ହଉଛେ ଆମର ଓଡ଼ିଶା ସରକାରଙ୍କର ପରିବର୍ତ୍ତନ ଆଜ୍ଞା। ସେଥିଲାଗି କହେସନ୍ ଲୋକଙ୍କ ସରକାର ବୋଲି। ତ ନିହାତି ଆପଣମାନେ ଜାଣି ସାରିଥିବେ। ତ ଭିଡ଼ିଓ ଯଦି ଭଲ୍ ଲାଗିଥିବା, ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥନ୍। ଯାହା ବି ଆମେ ଅପଡେଟ୍ ଆସବା, ଆରାମସେ ଆପଣମାନେ ଆମର ଚ୍ୟାନେଲ୍ରେ ପହଲା ଦେଖିପାରବେ। ତ ସେଥିଲାଗି ଆପଣମାନେ ଚ୍ୟାନେଲ୍ଟିକେ ସବସ୍କ୍ରାଇବ୍ କରିଥନ୍ ଆଜ୍ଞା।